ନାଁରେ କମ୍ପ୍ଲେନ୍ କରାହେଇଛେ, ସେମାନେ ଇନ ଉପସ୍ଥିତ ଅଛନ୍, ହେଥିର୍ ଲାଗି କେହି ଖ୍ୟାଲ ନି ହେବାର୍, କେ ସବୁ ବାହାରେ ବୁଲୁଛନ୍। ଇ ଜିନିଷଟା ଯଦି ବାହାରେ ହେଇଥିଲା, ଯେନ୍ତା କରାହେସି ଅନ୍ୟ ବର୍ଷ ମାନକୁ, ଅନ୍ୟ ଥର ମାନକୁ, ବାହାରେ ଯେନ୍ତା କରାହେଇଥିଲା, ଇ ରୁଦ୍ଧ କୋଠରୀରେ ଯେନ୍ କରାହେଇଛେ, ହେଥିର୍ ଲାଗି କମ୍ପ୍ଲେନ୍ ମାନେ ନିର ଆସି ନି ପାରବାର୍। ନାଇଁ, ନାଇଁ, ଡକା ନି ହେବାର୍ ଆଜ୍ଞା। ନାଇଁ, ଆପଣ କୌଣସି ପ୍ରଚାର ପ୍ରସାର ବି ନି କରି, ଜନଶୁଣାନି ହେବା ବୋଲିକିରି, କୌଣସି ମିଡିଆ ମାଧ୍ୟମରେ ନି ଦେଇ, ଇ ଜନଶୁଣାନି ହଉଛେ ବୋଲିକିରି। ରାତିରେ ଚିଠି କରିକିରି ସକାଳୁ ଡାକବାଟା ଏଇଟା କୌଣସି ଲୋକ, କୌଣସି ଜନସାଧାରଣ ନି ଜାନି। ଆପଣ ଦେଖୁନ୍, ଇନ 90% ଯେନ୍ମାନଙ୍କର ନାଁରେ କମ୍ପ୍ଲେନ୍ ଅଛେ, ସେମାନେ ଇନ ଉପସ୍ଥିତ ଅଛନ୍। ଯେନ୍ମାନେ କମ୍ପ୍ଲେନ୍ କରବେ, ସେମାନେ ନ ତ ଏଇ ଶୁଣାନି କେନ୍ ଲାଗି? ଖାଲି କେବଳ ଫର୍ମାଲିଟି ମେଣ୍ଟେନ୍ କରବା ଲାଗି। ନାଇଁ ନ ବୋଲି ଯେନ୍ କହୁଛନ୍। ହଁ, କିଏ କିଏ ନ? ଆମେ ଦେଖୁଛୁ, ମୁଇଁ ସାତଟା ଆଠଟା ପଞ୍ଚାୟତର ଇହା ଦେଖୁଛେ, କିଏ କିଏ କମ୍ପ୍ଲେନ୍ ନାଇଁ, ଇନ ଉପସ୍ଥିତ ହେଲ, କିଏ କମ୍ପ୍ଲେନ୍ ନାଇଁ କରବା। କମ୍ପ୍ଲେନ୍ ଥିଲେ ସିନା ଉପସ୍ଥିତ ହେଲେ। ହଁ, ଜଣାଲା ସିନା। ଆମର ପ୍ରଚାର, ନୋଟିସ୍ ଆଗରୁ ଆଜ୍ଞା, ନୋଟିସ୍ ନି କରି। ନୋଟିସ୍ ହେଇଛେ। ନାଇଁ, ନାଇଁ। ନୋଟିସ୍ ଛପା ହେଇଛେ ପଞ୍ଚାୟତରେ, ଆପଣ ବ୍ଲକରେ ଛପା ହେଇଛେ। ଛାପିଦେଲେ କେନ୍ତି ଜାନ? ଛାପିଦେଲେ ଆପଣ ପଞ୍ଚାୟତ ଛାପିଦେବେ, କେନ୍ତା ଜାନବା ଜଣେ? ଆପଣ ପ୍ରଚାର ପ୍ରସାର କରବେ, ଯେତେ ଲୋକେ ମାଇକରେ ବୁଲାବେ, ଅଟୋ ଗୁଟେ କରିକି, ସେତେବେଳେ ଲୋକ ଜାନବେ ଯେ ଆଜି ଜନଶୁଣାନି ହଉଛେ ବୋଲିକିରି ବ୍ଲକରେ। ତାପରେ ଇ ଲୋକ ଆସବେ ଆର୍ କମ୍ପ୍ଲେନ୍ କରବେ। ଏଟା କୌଣସି ସରପଞ୍ଚ କିମ୍ବା କୌଣସି ଜନପ୍ରତିନିଧି ନି ଚାହିଁଲେ ତାର ଗୁଡ଼ ଫାଶୀ ବ୍ୟାକେ ନେବା ଲାଗି, ହେତର ଲାଗି ଲୋକ ଉପସ୍ଥିତ ନି ହେବା। ଗାଇଡଲାଇନ୍ ଅଛନ୍ ସବୁ। ନାଇଁ, ନାଇଁ, କୌଣସି ଗାଇଡଲାଇନ୍ ନି ହେବା। କେବଳ ଫର୍ମାଲିଟି ମେଣ୍ଟେନ୍। ନାଇଁ, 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 ଶୁଣ। ଆଜ୍ଞା, ଆପଣଙ୍କର ଆସବାର ଆଗରୁ ଆମେ ପ୍ରତ୍ୟେକ ଥର ଜନଶୁଣାନି ଆସୁଛୁ। ସବୁ ଥର ବାହାରେ ଆସି, ଯେତେବେଳେ ଭତ୍ତା ବଣ୍ଟା ହଉଛେ, ବାହାରେ ହଉଛେ, ଇନ ଜନଶୁଣାନି କିଏ ହେଲେ ଭିତରେ ହେବା ରୁଦ୍ଧ କୋଠରୀରେ? ଲୋକ ଆସବେ, ଇଟା ଲୋକଙ୍କର ଲାଗି ଜନଶୁଣାନି। ଦେଖୁନ୍, ଇନ 90% କେବଳ ଅଫିସର ଅଛନ୍, ଜନପ୍ରତିନିଧି ଅଛନ୍। ସମୀକ୍ଷା କଲେ, ହଁ। ସୋସିଆଲ ଅଡିଟ୍ କଲେ। ହଁ, ଏମାନେ ଅଛନ୍। ଆଉ କିଏ, ଯେନ୍ମାନେ ମହାତ୍ମା ଗାନ୍ଧୀ ଜାତୀୟ ଗ୍ରାମୀଣ ନିଶ୍ଚିତ କର୍ମନିଯୁକ୍ତି ଯୋଜନା, କେତେ ଜଣ ଅଛନ୍ ଲେବର ମାନେ? କିଏ କିଏ ଆସିଥିଲେ ଲେବର ମାନେ? ରାସନ କାର୍ଡରେ ଯେନ୍ମାନେ ଲେଖିଛନ୍ ଜାତୀୟ ସୁରକ୍ଷା ଆଇନ, କେତେ ଲୋକ କମ୍ପ୍ଲେନ୍ କଲେ? କିଏ ନି ଆସି। ଭତ୍ତାର କିଏ କିଏ କଲେ? କିଏ ନି। ଲୋକ କିଏ ନି, କେବଳ ଅଫିସର ମାନେ। ଭତ୍ତା ଘାଇସିଲେଟରେ 11,000 ଲୋକ ଦିଅଛେ। ଆଜ୍ଞା, ନାଇଁ, ନାଇଁ। କଭର କରାହଉଛି। ହଁ, ନାଇଁ, ନାଇଁ, ଯେନ୍ ମାନେ କମ୍ପ୍ଲେନ୍ କରବା କଥା, କମ୍ପ୍ଲେନ୍ ନି ଉପସ୍ଥିତ ରହିବା କଥା। ଯେନ୍ ଶୁଣନ୍ତୁ, ଶୁଣନ୍ତୁ ସାର୍, କହିଲେ, ଯେନ୍ ସିଷ୍ଟମରେ ହେବାର କଥା ଅଛି। ହଁ, ଠିକ ଅଛି। ହଁ। ଆମେ ନେକ୍ସଟ ଟାଇମ୍ ଯେନ୍ଟା କହୁଛୁ ବାହାରେ ବି ରଖମା କି କେନ ବି। ନେକ୍ସଟ ଟାଇମ୍ କାଣା? ୟା ତ ଇଲେକ୍ସନ ହବା, ନେକ୍ସଟ ଟାଇମ୍ କେବେ କରବେ ଆରୁ? ୟା ତ 2 ମାସ ପରେ ଇଲେକ୍ସନ ହବା, ତାପରେ 6 ମାସ ଲାଗବା ଆଜ୍ଞା। ହଁ, ତ ଇ ଜିନିଷଟା ବାହାର ହେବାର କଥା। ଯେତେବେଲେ ଭତ୍ତା ଯେତେବେଲେ ବଣ୍ଟା ହଉଛେ, ସେଟା ତ ଏଇଟା କରିକିରି ବଡ଼ ଆକାରରେ କରିକିରି ବାହାରେ କରା ହଉଛେ ସାର୍। ତ ଇ ଜିନିଷଟା ବି ଆମର ଅନୁରୋଧ ହେ ଯେ ଇ ଜିନିଷଟା ବାହାରେ ହେବାର କଥା। ଜନଶୁଣାନି ବାହାରେ ହେଲେ ଲୋକଙ୍କୁ ବୋଲେ ଯେନ୍ ପ୍ରଚାର ପ୍ରସାର ମାଧ୍ୟମରେ ଆମେ ଯେନ୍ କହୁଛୁ, ଲୋକଙ୍କୁ ଡକାଇବୁ, ଯାହାର ଯାହାର କମ୍ପ୍ଲେନ୍ ଅଛେ, ସେମାନେ ଜଣାବେ ଆପଣଙ୍କୁ। ଆପଣଙ୍କର ଉପରେ ଲୋକଙ୍କର ଭରସା ଅଛେ ଯେ ଭଲ୍ ବିଡିଓଟେ ହେଇଛେ, ଆମର କାମ କରବେ ବୋଲିକିରି। ଆର୍ ଏନ୍ତା ରୁଦ୍ଧ କୋଠରୀରେ କଲେ ସେ ଜିନିଷ ନି ହେଇପାରେ। କେବଳ ଫର୍ମାଲିଟି ମେଣ୍ଟେନ୍, ସେଟା ନି ଚଲେ। ଡାକି ଦଉନ୍ ଟିକେ। କିଏ ଡାକ, କିଏ ଆସିଛି? ବନ୍ଧା କାର୍ଡ ଦେଖୁନ୍ କିଏ ହେଇଛେ ବୋଲେ।